ନମସ୍କାର। ସମସ୍ତେ ଭଲରେ ଥିବେ ବୋଲି ମୋର ଆଶା। ଆଜି ଆମେ ଜାନମା ନିଜର ରାସନ କାର୍ଡ଼ରେ କେନ୍ ମୋବାଇଲ ନମ୍ବର ଲିଙ୍କ ଅଛେ ବୋଲି। ବହୁତ ଲୋକ୍ ନିଜର ପାଖେ ମୋବାଇଲ ନମ୍ବର ନି ଥାଏ, ଅନ୍ୟ ଲୋକଙ୍କର, ଚିହ୍ନା ପରିଚୟଙ୍କର ମୋବାଇଲ ନମ୍ବର ଦେଇ ଦେଇଥିସନ୍। ହେଲେ ଯେତେବେଲେ ମୋବାଇଲ ନମ୍ବର ଦରକାର କରସି, ସେମାନେ ସେତେବେଲକେ ଜାନି ନି ପାରନ୍ ଯେ କାର ମୋବାଇଲ ନମ୍ବରଟା ଦେଇଛନ୍ ଆର୍ କାର୍ ଥି OTP ଆସବା ବୋଲି। ଆଉ ବହୁତ ଲୋକ୍ ଜାନିଥିଲେ ବି ସେମାନେ OTPଟା ନାଇଁ ଦେଇ ପାରନ୍। ଯେହେତୁ ରାସନ କାର୍ଡ଼ରେ କେନ୍ ନମ୍ବର ଲିଙ୍କ ଅଛେ, କେନ୍ତା ନିଜେ ଜାନବେ, ସେଟା ବି ବହୁତ ସହଜ, 2 ମିନିଟ୍ରେ ଜାନି ପାରବେ ନିଜର ମୋବାଇଲରେ, କୌଣସି ନିକେ ଯିବାର ନି ପଡ଼େ। ତ ସେଥିର୍ଲାଗି ଜାନବାର୍ ଲାଗି ଆପଣ ସର୍ବପ୍ରଥମେ ଚାଲୁନ୍, ମୁଇଁ ବତଉଛେ। ସେଥିର୍ଲାଗି କାଣା ଲେଖବେ? ଗୁଗଲର କ୍ରୋମ୍କେ ଆସବେ, ଲେଖବେ ଫୁଡ୍ ଓଡ଼ିଶା, ଫୁଡ୍ ଓଡ଼ିଶା ଇତ ପ୍ରକାର ଲେଖବେ। ତାପରେ ସର୍ଚ୍ଚ କଲା ପରେ ଦେଖୁନ୍, ଫୁଡ୍ ଓଡ଼ିଶାର ତାର ଲିଙ୍କ ଆସିଯିବା। ଦେଖୁନ୍, ଇନେ ଲେଖା ହେଇଛେ ଫୁଡ୍ ଓଡ଼ିଶାର ଲିଙ୍କ ଇଟା, ତାର ଉପରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଟିକେ ଲୋଡ଼ିଂ ନେବା, ଗୁଟେ ପପ୍ ଆସବା, ତାକେ କାଟିଦେବେ। କାଟିଦେଲା ପରେ ଦେଖୁନ୍, ଇନେ ଦେଖି ଭଲ୍ ଦେଖି ନେବେ। ଆମେ ତ ଆଜି କେନ୍ ସିଟିଜେନ୍ ସର୍ଭିସ କି କିଛି ବିଷୟବସ୍ତୁ ନି ବତେ, ଖାଲି ଆପଣଙ୍କୁ ବତାମି କେନ୍ତା କରି ନିଜର ମୋବାଇଲ ନମ୍ବରଟା ରାସନ କାର୍ଡ଼ କେନ୍ଟା ଲିଙ୍କ ଅଛେ କି ନିନ, କି ନିଜର ଅଛେ, କାହାରଟା ଅଛେ, କେନ୍ତା ଜାନବେ ବୋଲି। ତ ସେଥିର୍ଲାଗି ଟାଇମ୍ ୱେଷ୍ଟ ନି କରି ଚାଲୁନ୍, ମୁଇଁ ସର୍ବପ୍ରଥମ ଟପିକ୍ ଉପରେ ନଉଛେ। ଆପଣ ସେଥିର୍ଲାଗି ସ୍କ୍ରୋଲ୍ କରବେ, ଆସଲା ପରେ ଟିକେ ତଲକେ ଆସବେ, ଆସଲା ପରେ ଦେଖୁନ୍, ଇନ ଲେଖା ହେଇଛେ ଗ୍ରିଭାନ୍ସ ହେଲ୍ପ ଲାଇନ୍। ଦେଖୁନ୍, ଇନ ଲେଖା ହେଇଛେ ଗ୍ରିଭାନ୍ସ ହେଲ୍ପ ଲାଇନ୍। ତାର ତଲେ ଲେଖା ହେଇଛେ, ଦେଖୁନ୍, ଇନେ ଗୁଟେ ଲେଖା ହେଇଛେ, ଲିଙ୍କ ଦିଆ ହେଇଛେ। ଇ ଲିଙ୍କ ଉପରେ କ୍ଲିକ୍ କରବେ। ଚାଲୁନ୍, ଲେଖା ହେଇଛେ http://grspdsodisha.gov.in ଲେଖା ହେଇଛେ, ଇ ଜାଗାରେ କ୍ଲିକ୍ କରବେ। ଦେଖୁନ୍, ଇନେ କ୍ଲିକ୍ କଲେ, କ୍ଲିକ୍ କଲା ପରେ ଦେଖୁନ୍ ଲୋଡ଼ିଂ ନେବା। ଲୋଡ଼ିଂ ନେଲା ପରେ ଦେଖୁନ୍ ଗ୍ରିଭାନ୍ସ ରେଜୁଲ୍ୟୁସନ୍ ସିଷ୍ଟମ୍ ପୋର୍ଟାଲଟା ଖୁଲିଯିବା। ଇ ବିତରଣ ଓଡ଼ିଶା ଆସବା। ଟିକେ ଉପରକେ ସ୍କ୍ରୋଲ୍ କରବେ। ହାତେ ସ୍କ୍ରୋଲ୍ କଲା ପରେ ଆସଲେ ଦେଖୁନ୍, ଇନେ ଲେଖା ହେଇଛେ, ଇନେ ଧ୍ୟାନ କରି ଦେଖିନେବେ, ଇଟା ରେଜିଷ୍ଟର ଗ୍ରିଭାନ୍ସ କମ୍ପ୍ଲେନ୍ ଇଟା ଲେଖା ହେଇଛେ ଇ ଜାଗାରେ। ଇନେ ଦେଖିନେବେ, ତାର ଉପରେ କ୍ଲିକ୍ କରବେ। ଇନେ ଦେଖୁନ୍, ତାର ତଲେ ଗୁଟେ କ୍ଲିକ୍ ଅଛେ ଇ ଜାଗାତେ, ଦେଖୁନ୍, ଇନେ କ୍ଲିକ୍ ଲେଖା ହେଇଛେ। କ୍ଲିକ୍ ଉପରେ ଯେତେବେଲେ ଟଚ୍ କରବେ, ଦେଖୁନ୍, ଇନେ ଲେଖା ହେଇଛେ, "Do you have ration card? Yes କି ନୋ?" ଆପଣଙ୍କର ପାଖେ ରାସନ କାର୍ଡ଼ ଅଛେ କି ନ ବୋଲଛେ। ଯେହେତୁ ରାସନ କାର୍ଡ଼ ସେ ଯାରଟା ମୁଇଁ ଦେଖି ଦଉଛେ ମୋବାଇଲ ନ, ତାକରଟା ରାସନ କାର୍ଡ଼ ଅଛେ, ଟିକ୍ ଉପରେ କ୍ଲିକ୍ କରବେ, ୟେସ୍ ଉପରେ। ୟେସ୍ ଉପରେ ଯେତେବେଲେ କ୍ଲିକ୍ କରବେ, ଇନେ ଦେଖୁନ୍ ଲେଖା ହେଇଛେ ନା, ରାସନ କାର୍ଡ଼ ନମ୍ବରଟା ଦିଅ ବୋଲଛେ। ଆପଣ ନିଜର ରାସନ କାର୍ଡ଼ ନମ୍ବର, କାର୍ଡ଼କେ ଦେଖିବେ ଆର୍ ସେନେ ରାସନ କାର୍ଡ଼ ନମ୍ବର ଲାଗି ସେନେ ଇନେ ଭରି ଦେବେ। ଚାଲୁନ୍, ମୁଇଁ ଭରି ଦଉଛେ ରାସନ କାର୍ଡ଼ ନମ୍ବରଟା। ରାସନ କାର୍ଡ଼ଟା ଯେନ୍ତା ଅଛେ ହେନ୍ତା ଭରି ଦେବେ, ଭୁଲ ଭଟକା ନି କରବେ। ଯେନ୍ଟା ରାସନ କାର୍ଡ଼କେ ଦେଖି ଭରି ଦେଲା ପରେ ଦେଖୁନ୍ ଇ ଜାଗାରେ ରାସନ କାର୍ଡ଼ ନମ୍ବର ଭରଲା ପରେ ଦେଖୁନ୍ ଇନେ ଲେଖା ହେଇଛେ ଚେକ୍, ଚେକ୍, ଚେକ୍ ଲେଖା ହେଇଛେ। ଦେଖୁନ୍, ଇ ଚେକ୍ ଉପରେ କ୍ଲିକ୍ କରବେ। ଚାଲୁନ୍, ମୁଇଁ ଚେକ୍ ଉପରେ କ୍ଲିକ୍ କଲି। ନା, ଆପଣ ଚାହିଁଲେ କିଛି ସମସ୍ୟା ଥିଲେ ଆପଣ କମ୍ପ୍ଲେନ୍ ବି କରିପାରବେ। ଏଟା କମ୍ପ୍ଲେନ୍ ପୋର୍ଟାଲ ଏ। ତାପରେ ଦେଖୁନ୍, ରାସନ ଅଫଲାଇନ୍ କମ୍ପ୍ଲେନ୍ ରେଜିଷ୍ଟର ଆସିଯିବା, ରେଜିଷ୍ଟ୍ରେସନ ଆସିଯିବା ଏଇ ଜାଗାରେ ଦେଖୁନ୍। ତ ଏଇନା କାଣା କରବେ ଆପଣ, ଟିକେ ସ୍କ୍ରୋଲ୍ କରବେ, ଧୀରେ ଧୀରେ ଆସ୍ତେ ଯିବେ। ଇନେ ଦେଖୁନ୍, ଇନେ ଆପଣଙ୍କର ରାସନ କାର୍ଡ଼ ନମ୍ବର ଆସଲା। ତାପରେ ଧୀରେ ଧୀରେ ଯିବେ ଇନ, ତାପରେ ସବୁ ଦେଖତେ ନେବେ। ଦେଖିଲେ ତେଲ ନେଲା ପରେ ତଲେ ଦେଖୁନ୍ ଲେଖା ହେଇଛେ ଏଇ ଜାଗାରେ, ଏଇଟା ଦେଖୁନ୍, ଆପଣଙ୍କର ମୋବାଇଲ ନମ୍ବରଟା ଆସିଯାଉଛି। ତ ଆପଣ ନିଜରଟା ଦେଇଛନ୍ କି ନିଜର ସାଙ୍ଗସାଥି କି ବନ୍ଧୁବାନ୍ଧବ କି ନିଜର ରିଲେଟିଭର ଦେଇଛନ୍ ବୋଲେ ବି ଜାନି ଯିବା। ଆର୍ ଆପଣଙ୍କର ରାସନ କାର୍ଡ଼ରେ ମୋବାଇଲ ନମ୍ବର ଲିଙ୍କ ନି ନା ବୋଲେ ବି ଜାନି ହେଇଯିବା। ଏଟା ଗୁଟେ ବହୁତ ସୁବିଧା ଅଛେ। ତାପରେ ଇନ ବହୁତ କିଛି ଅଛେ, ଆପଣ ହେତେକେ ମୋବାଇଲ ନମ୍ବର ଜାନବାର ଥିଲା, ମୋବାଇଲ ନମ୍ବର ଜାନିଯିବେ, ଆର୍ କିଛି କରବାର ନି ପଡ଼େ। ଦେଖୁନ୍, ଏଟା ହଉଛେ ଲାଷ୍ଟଟା ଥିଲା। ଆମର ଭିଡ଼ିଓଟା ଯଦି ଆପଣମାନକେ ଭଲ୍ ଲାଗୁଥାଏ ବୋଲେ ଲାଇକ୍, କମେଣ୍ଟ, ସେୟାର ଆରୁ ଆମର ଚ୍ୟାନେଲକେ ସବସ୍କ୍ରାଇବ କରବେ ଆଉ ଆମକୁ ମତାମତ ଜଣେଇ କରି ଆମକୁ ସପୋର୍ଟ କରବେ ଆଜ୍ଞା। ଧନ୍ୟବାଦ ଆଜ୍ଞା, ନମସ୍କାର।